ଯେହେତୁ ଇ ଭାଷା ଲାଗି ବୋଲି ଆମେ ଇନୁ ସମସ୍ତେ ଠୋଲ୍ ହେଇଛୁଁ, ଇ ଭାଷାକେ ନେଇକରି ପଦେ କହେମି। ଇ ଜିଁ ଥିବାର ଯାଏ ମୁହୁଁ କହୁଥାଉ ଇ ଭାଷାର କୀର୍ତ୍ତି ଗାଥା। ଇ ଜିଁ ଥିବାର ଯାଏ ମୁହୁଁ କହୁଥାଉ ଇ ଭାଷାର କୀର୍ତ୍ତି ଗାଥା। କାନ୍ ଶୁନୁଥାଉ କାନ୍ ଡେରି କରି ଭାଷା ଇତିହାସର କଥା। ଇ ଭାଷାର ମାନକେ ରଖମି ମୁଇଁ, ମୋର୍ ଜୀବନ ଯାଉ କି ଥାଉ। ଆର୍ ସବୁଆଡ଼େ ମୋର୍ ସମ୍ବଲପୁରୀ ଭାଷାର ଜୟ ଜୟକାର ହଉ, ଜୟ ଜୟକାର ହଉ, ଜୟ ଜୟକାର ହଉ। ମୋର୍ ନାଁ ହଉଛେ ସଙ୍ଗୀତା ଦାସ। ଚାର୍ ଥର କରିଥିଲି ମେଟ୍ରିକ ପାସ୍, କିନ୍ତୁ ଇହାଦେ ମେଟ୍ରିକ ଛୁଆମାନକୁ ପଢ଼ଉଛେଁ। ବେଲେ ଆପଣମାନେ ବି ଭାବୁଥିବେ, ଧନ୍ ସେ ମାଷ୍ଟର ଆର୍ ଧନ୍ ସେ ଛୁଆ ବୋଲି। ବାକି ଇଟା ସତ୍ ଏ। ତ କବିତାକେ ଯିମା। କବିତା ମୋର୍ ଚାକରିଆ ଜୁଏଁ। ଦର୍ଶକ ତ ଭରିଛନ୍, ସବୁ ଚାକରିଆ ବାକରିଆ ମିଟର ଦିଶୁଛନ୍, ରଙ୍ଗ ଢଙ୍ଗ ସବୁ ଜନା ପଡୁଛେ। ସଚିନ ଆଜ୍ଞାକୁ ଛାଡ଼ି କରି, ସଚିନ ଆଜ୍ଞା ଚାକରି ନାଇଁ କରନ୍, ସେ ଚାକରି ଦେସନ୍ ବିନା ଦରମାରେ ବାକି। ତ ଯିମା, ଇନୁ ଯେତେ ଚାକରିଆ ବସିଛନ୍, ତାକର୍ ଲାଗି ଖାଲି ପଦେ କହେମି। ଇନୁ ବସିଛନ୍ ଯେତେ ଚାକରିଆ, ସମକୁ ମାରୁଛେଁ ମୁଡ଼ିଆ। ଧନ୍ ଧନ୍ ତୁମର ମା ବୁଆ, ଧନ୍ ଧନ୍ ତୁମର ପିଲା ଛୁଆ, ଆର୍ ତାର୍ ନୁ ବି ଧନ୍ ହଉଛେ ସେ ବୁଆ, ଯାହାର ଝିକେ ହେଇଛ ତୁମେ ବିହା। କ୍ୟା ହେଲା ଯେ? କ୍ୟା ହେଲା ଯେ ବୋଲେ ଚାକରିଆ ଜୁଏଁଟେ ସହଜେ ନାଇଁ ମିଲନ୍, ନାଇଁ ମାରିଥିଲେ ଟିହା। ବୁଝଲେ କି? ଯିମା ଚାକରିଆ ଜୁଏଁ। ଇ ଆମର୍ ଗାଁ ଥି ଟୁକେଲ ଗୁଟେ ଥିଲା, ନାଁଟା ଥିଲା ତାର୍ ମାଲତୀ। ଆମର୍ ଗାଁ ଥି ଟୁକେଲ ଗୁଟେ ଥିଲା, ନାଁଟା ଥିଲା ତାର୍ ମାଲତୀ, ଆର୍ ଭୁଲି ଭାଲି ଠାଣି ଚିକନ ଚେହେରା, ସେଥି ହେଉଥିଲା ଗନତି। ଇ ବିହା ବରଷଟାକ ପୁରିଗଲା ବୋଲି ମନ୍ ହେଲା ଛନ୍ ଛନ୍। ଇ ବିହା ବରଷଟାକ ପୁରିଗଲା ବୋଲି ମନ୍ ହେଲା ଛନ୍ ଛନ୍, ଆର୍ ଚେହେରାଟା ତାର୍ ନୁହେଁ ଥୁଡ଼େ ଥାଡ଼େ, ଆଏ ପୁରା ଚକାଚନ୍। ଇ ଚାକରିଆ ଜୁଏଁଟେ କରମି ବୋଲି ତାର୍ ବୁଆ କରିଥିଲା ଆସ୍। ଇ ଚାକରିଆ ଜୁଏଁଟେ କରମି ବୋଲି ତାର୍ ବୁଆ କରିଥିଲା ଆସ୍। କାଏଁ ଯେ ବେଲେ ମାଲତୀ ବୁବୁରି କରିଥିଲା ବିଏ ପାସ୍। ପିଲା ଘର ଦେଖି ଖବର ପଠା ହେଲା, ପିଲା ଘର ଦେଖି ଖବର ପଠା ହେଲା, ପିଲା ଘର ଦେଖି ଖବର ପଠା ହେଲା, ମୂଲ ହେଲା ଟୁକେଲ ଦେଖା। ଇ ପିଲା ଘର ଦେଖି ଖବର ପଠା ହେଲା, ମୂଲ ହେଲା ଟୁକେଲ ଦେଖା, ଆର୍ ଯୌତୁକ ବାବଦେ ବୁଲେଟ ଗାଡ଼ି ସାଙ୍ଗେ ଦେମୁ 5 ଲାଖ ଟଙ୍କା। ଆଉ ଗଲେ ଦେମୁ ପିଲା ଦେଖିକରି, ଆଉ ଗଲେ ଦେମୁ ପିଲା ଦେଖିକରି, କହୁଅଛୁଁ ଦହ ଦହ, ହେଲେ କେନ ଅଛି ଯେ ଚାକରିଆ ପିଲାଟେ, ଖୁଜି କରି ତୁମେ କହ। ଇହାଦେ ଷ୍ଟାଣ୍ଡାର୍ଡ ମ୍ୟାଚ୍ କରା ହଉଛେ, ନାଇଁ କେଁ? ଥିଲା ଲୋକକୁ ଯାହାକେ ଯେତେ, ଆର୍ ନାଇଁ ଥିଲା ଲୋକକୁ ତେତେ ଲାଖେ। ଥିଲା ଲୋକକୁ ଦେଇଥ ନ। ତ ଇଟା ଶୁନିକରି ପିଲା ଘର ମାନେ ଧାଇଁଲେ କେଥନି କେତେ, ଆର୍ ଇଟା ଶୁନିକରି ପିଲା ଘର ମାନେ ଧାଇଁଲେ କେଥନି କେତେ, ଆର୍ ହାତେ ଧରିକରି ମିଠା ଡବା ସାଙ୍ଗେ ଗୁଲାପ ଫୁଲ ଯାହାକେ ଯେତେ। ହେଲେ ଟୁକେଲ କହୁଛେ, ହେଲେ ଟୁକେଲ କହୁଛେ, ପିଲା ଗୁଟେ ମିଲୁ, ବୁଝୁଥାଉ ମୋର୍ ମନ୍। ହେଲେ ଟୁକେଲ କହୁଛେ, ପିଲା ଗୁଟେ ମିଲୁ, ବୁଝୁଥାଉ ମୋର୍ ମନ୍, ଆର୍ ବୁଆଟା କହୁଛେ, କେନ୍ ପିଲାଟାକ କମଉଛେ ଗା ଜହ ଧନ୍। କେନ ଥିଲା ଶୁନ ଚାଷୀ ପିଲା ଗୁଟେ ଦେଖି ଆସିଥିଲା ଧାଇଁ। ଆର୍ କେନ ଥିଲା ଶୁନ ଚାଷୀ ପିଲା ଗୁଟେ ଦେଖି ଆସିଥିଲା ଧାଇଁ। ଆର୍ ଟୁକେଲ ସୁନ୍ଦରୀକେ ଦେଖିକରି ତାର୍ ମନଟା ହେଲା ତ ବାଇ। ଯେହେତୁ ଟୁକେଲ ଦେଖି ଆସିଛେ, ପିଲାକେ ତ ପଚରାବେ। ଆରେ କହ ବାବୁ, ତୁମେ କରସ କାଣା, କେନୁ ଅଛେ ତୁମର ବାସ? ଆରେ କହ ବାବୁ, ତୁମେ କରସ କାଣା, କେନୁ ଅଛେ ତୁମର ବାସ? ଆରେ ପିଲାଟା କହୁଛେ, ଚାଷୀ ପିଲା ମୁଇଁ, ଚାଷଟାକ ମୋର୍ ଆସ, ଚାଷଟାକ ମୋର୍ ଆସ, ଚାଷଟାକ ମୋର୍ ଆସ। ଇଟା ଶୁନଲେ କି? ହଏ ହୋ, ଚାଷୀ ପିଲା ହୋଇ ବିଏ ପଢ଼ା ଟୁକେଲ ଆଏଲ କେନ୍ତା ଦେଖି? ଇ ଚାଷୀ ପିଲା ହୋଇ ବିଏ ପଢ଼ା ଟୁକେଲ ଆଏଲ କେନ୍ତା ଦେଖି? ଆର୍ ଲାଜ୍ ସରମ ସବୁ ପୁଡ଼େଇ ଖାଏଲ, ହେଇଗଲ ଅବିବେକୀ। ଆରେ ଏନ୍ତା ବତରେ ହିନିସ୍ତା କରି, ଆର୍ ଏନ୍ତା ବତରେ ହିନିସ୍ତା କରି ଖେଦି ନେଲେ ସଥେ ଘରୁ। ଆର୍ ଧନ୍ ନାଇଁ ତୋର୍ ମନ୍ ବଡ଼ କରୁ, ହେ ମନଟାକ ତୋର୍ ମରୁ, ହେ ମନଟାକ ତୋର୍ ମରୁ, ହେ ମନଟାକ। ଥିଲା ଥିଲା ଦିନେ ମାଲତୀର୍ ବୁଆକେ ମାରଲା ହୋ ସଥେ ଟିହା। ଇ ଥିଲା ଥିଲା ଦିନେ ମାଲତୀର୍ ବୁଆକେ ମାରଲା ହୋ ସଥେ ଟିହା, ଆର୍ ଚାକରିଆ ପିଲାଟେ ଆସିକରି ବାଟ ଦୁଆରେ ହେଇଛେ ଠିଆ। ରଙ୍ଗ ଢଙ୍ଗ ତାର ପୁରା ସିଧା ସାଧା, ପିନ୍ଧିଥିଲା ନୂଆ ଢିଲା, ଆର୍ ସେ ପିଲା ସାଙ୍ଗେ ମାଲତୀ ବୁପୁରୀର୍ ବିହାଟାକ ଠିକ୍ ହେଲା। ଇ ବଜା ଗଜା ଢୋଲ ମୁହୁରି ବାଇଲା ପରାଟାକ ଗଲା ଗର୍ଜି। ଇ ବଜା ଗଜା ଢୋଲ ମୁହୁରି ବାଇଲା ପରାଟାକ ଗଲା ଗର୍ଜି। ଆର୍ ଡିଜେ ବଜା ସାଙ୍ଗେ ବଜା ଦୁଲଦୁଲି, ଖସି ଶିକାର ହେଲା ଭୁଜି, ଖସି ଶିକାର ହେଲା ଭୁଜି। ଇ ଆଏଲା ବରାତି ବିହା ଦିନ ରାତି। ସରିଗଲା, 4 ଦିନ ଗଲା। ଇ ବିହା ସରିଗଲା, 4 ଦିନ ଗଲା, ଟୁକେଲ ପଠାଲା ଖବର। ଇହାଚିନି ମତେ ନେଇ ଆସ ବାପା, ନେହେଲେ ଖାଏମି ଜହର। ତତାପନା ଧାଇଁ ଦେଖଲା ବୁଆଟା, ଉଡ଼ିଗଲା ତାର ହିଆ। ଆରେ ପିଲାଟାକ ଥିଲା ଡବଲ ମ୍ୟାରେଜ, ତାର ଥିଲେ ଦୁଇଟା ଛୁଆ, ତାର ଥିଲେ ଦୁଇଟା ଛୁଆ, ତାର ଥିଲେ। ଚମତ୍କାର ତାଲି ହଉ। ଭୋ ଭୋ ହେଇ କାନ୍ଦଲା ବୁଆଟା, ଭୋ ଭୋ ହେଇ କାନ୍ଦଲା ବୁଆଟା, ଜୀବନକେ କଲା ଧିକାର। ନିଜର ହାତେ ନିଜର ଝିର୍ ଜୀବନଟାକେ କରିନେଲି ବୋଲି ବେକାର। ଇ ଧନର ମାଏଥି ଅନ୍ଧ ହେଇକରି ନାଇଁ ଦେଖି ଆଁଖ୍ ପର୍, ଆର୍ ଉପାସ ଯୁଗାର ସବୁ ବେକାର ହେଇଗଲା। ଝିର୍ ଜୀବନ ହେଲା ଖତ୍, ଝିର୍ ଜୀବନ ହେଲା ଖତ୍, ଝିର୍ ଜୀବନ ହେଲା ଖତ୍। ସଭେ ନୁର୍ମା ଯଦି ଚାକିରିଆ ପିଲା, ଇ ସଭେ ନୁର୍ମା ଯଦି ଚାକିରିଆ ପିଲା, କେନ୍କେ ଯିବା ହୋ ଚାଷୀ? ଇ ଟୁକେଲ୍ ନୁରି ନୁରି ପିଲାଟେ କାଏଁ ଯେ ବେକେ ଲଗେଇ ହେବା ଫାଶୀ? ଆର୍ ସଂସ୍କାର ଦେଖିକରି ଝି ଦାନ ଦେମା, ଆର୍ ସଂସ୍କାର ଦେଖିକରି ଝି ଦାନ ଦେମା, ଚାକିରିଆ ହେଉ କି ଚାଷୀ। ଆର୍ ଜୀବନ ରାସ୍ତାଟା ଆଏ ଖାଲ ଢିପ୍, ହେଲେ ଯିବା ସୁଖେ ବିତି, ହେଲେ ଯିବା ସୁଖେ ବୁତି। ଆର୍ ଇ ଝିର୍ ମନ ବୁଝି, ଝିର୍ ମନ ବୁଝି ପିଲା ଗୁଟେ ଖୁଜି, ଯେଭେ ଦେମା ଝି ଦାନ, ତେଭେ ସିନେ ହେମା ବାପର ମଧ୍ୟେ, ବାପ ଗୁଟେ ଆମେ ମହାନ, ବାପ ଗୁଟେ ଆମେ ମହାନ, ବାପ ଗୁଟେ ଆମେ ମହାନ। ଇ କବିତା ନୁହେଁ ସେ ପାନିର୍ ଗାର୍, ଇ କବିତା ନୁହେଁ ସେ ପାନିର୍ ଗାର୍, ବୁଝି ଯିମା ଇ କଥା, ନେହେଲେ ହେବା ଇ ସବୁ ଝିମାନକର୍ ଇ ମାଲତୀ ମିତାର ଦଶା, ଇ ମାଲତୀ ମିତାର ଦଶା, ଇ ମାଲତୀ ମିତାର ଦଶା। ସମସ୍ତଙ୍କୁ ବହୁତ ଧନ୍ୟବାଦ ମତେ ଇନକେ ଡାକିଥିବାର ଲାଗି। ଧନ୍ୟବାଦ।